ମାମୁଁ ଗୋ। ଭାଞ୍ଜି? ତମେ କେ ମା? କିଏ ସେ? ଏ ବା, କେତେବେଲେ ଇହାଦେ କାଁ କରି? ମୋର୍ ବହୁକେ ଦେଖିଛ କ ବୋଲୁଛେଁ। ଏ ବା, ତୁମର ବହୁ? ହଁ। ତୁମର ବହୁ କାହିଁ ଗଲେ ଯେ ଗୋ? କାଁ ହେଲା ଯେ ଗୋ? ଏ ମା, ତୁମର କପଡ଼ା ଲତା ତ ସଫା କର ମା। ମାମୁଁ ଗୋ, ମୋର୍ ବହୁକେ ବିଲକୁଲ ନି ଦେଖିର୍ କେଁ? ତୋର ଆଁଖ୍ କାନ୍ ଫୁଟି ଯା। ମାମୁଁ ଗୋ, ହେ ବହୁ କାଇଁ ଗଲାନ ଗୋ, କହି ଦିଅ ନ। ତାକିଡ଼ି କିତା, ତାକିଡ଼ି ତା, କିନା, କଣ କରବା? ମାମୁଁ ଗୋ, ହେ ବହୁ କାଇଁ ଗଲାନ ଗୋ, କହି ଦିଅ ନ। କାଇଁ ଗଲାନ ଗୋ, କହି ଦିଅ ନ। ଏ ନୁରି ଖୁଜି, ନୁରି ଖୁଜି ମୁଇଁ ବସା ହେଲିନ। ବହୁ ତ ଘରେ ନାଇଁ ନ, ନାଇଁ ନ, ନାଇଁ ନ, ନାଇଁ ନ, ନାଇଁ ନ। ଆରେ! ହେ ବହୁ କାଇଁ ଗଲାନ ଗୋ, କହି ଦିଅ ନ। ବହୁ କାଇଁ ଗଲାନ ଗୋ, କହି ଦିଅ ନ। ତୁଇ କେ ବରା ହେଲୁ ନ କେଁ? ତୁମେ କେ ବାଇରି ହେଲ ନ କେଁ? ତୋର ବୁଆ କାହିଁ ଗଲା, ତୋର କକା ଯେନ୍ ଘୁଟୁଛେ ଯେତେ। ହଏ ତ ଆର୍ କେଁ? ମାମୁଁ ଗୋ। ଓ। ହେନ୍ତା ନି କରବ। କାଁ ହେଲା ଯେ? କଲେ କଲେ ଧୀରେ ଧୀରେ ନେବ। ସବଟା ମଲକି ଗଲା ଭେଲ ମା। ହସୁଛୁ ରେ ଗିଜୁରୁର ବୁଆ। ମାମୁଁ ଗୋ, ହେ ବହୁ ମନିଆଲି ଯାଇଥିବା ବୁଲି, ଦେଖିଛ କେ ମାମୁଁ କହ। ମୋର୍ ବିନା ମାମୁଁ ଲାଗୁଥିସି ଡର, ଲାଗୁଥିସି ଡର, ଡର। Oh, no, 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 no. No. ହେ ବହୁ ମନିଆଲି ଯାଇଥିବା ବୁଲି, ଦେଖିଛ କେ ମାମୁଁ କହ। ମୋର୍ ବିନା ମାମୁଁ ଲାଗୁଥିସି ଡର, ଲାଗୁଥିସି ଡର, ଡର। ମୋର୍ ବିନା ମାମୁଁ ଲାଗୁଥିସି ଡର, ଲାଗୁଥିସି ଡର, ଡର। ହଉରେ! ଏଇ ପରା ସେ ପରା ନୁରି ଖୁଜି ମାମୁଁ, ମୁଇଁ ତ ଏନି ନ ଅଥା, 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 ଅଥା। ସ୍ୱାମୀ। ଏବେ ଶୋଇବାର ସମୟ ନାହିଁ। ସେ ଆମର ରାକେଶ ସୁନା। ହଁ, ହଁ। ବାଣୀ କଲା ଦେଖି କେତେ ଟଙ୍କା ଆପଣ କରିଛନ୍ତି, ଏକବାର ହରି ବୋଲ। ହରି ବୋଲ, ବ୍ୟାଗ ଘର। ଆଉ ପାରେ ଗୋ ମାମୁଁ। ହରି ବୋଲ। ଆଉ ପାରେ ଗୋ ମାମୁଁ। ପୋଷ୍ଟାଲ ବ୍ୟାଗ ତି ଜମା ହଉଛେ ଗୋ ମା। ଫିକି ଫୁକା ଦେମି ନ। ଏ ବହୁ କାଇଁ ଗଲାନ ଗୋ କହିଦିଅ। ବହୁ କାଇଁ ଗଲାନ ଗୋ କହିଦିଅ ନ। ଚାହାନି ଚକି ଚାହାନି କରୁଛୁ କେତେ? ଏ ଚାହାନି ବାଲି ଚାହାନି କରୁଛୁ, ଚାହାନି କରୁଛୁ କେତେ? ଏ ଧରି ପଳାମି ତତେ। ଏ ଧରି ପଳାମି ତତେ। ସୋର ରଖିଥା ମତେ। ସତେ? ଏ କାଁ ବୋଲୁଛେ? କେଁ ବୋଲବା? ଏ ଉଡ଼ି ଗଲା ଉଡ଼ା ଜାହାଜ, ନାଇଁ ପଡ଼ି ତାର ଛାଇ। ହଁ, ହଁ। ଏ ଉଡ଼ି ଗଲା ଉଡ଼ା ଜାହାଜ, ନାଇଁ ପଡ଼ି ତାର ଛାଇ। ସତେ? ତୁମେ ପଛେ ଭୁଲି ଯିବ ବାଣୀ ନନୀ ଗୋ। ହଁ। ମୁଁ ଭୁଲିବି ନାହିଁ। ସତେ ଗୋ ମାମୁଁ, ହେ ମତେ ଦେଖ ପଛେ ଦେଖ ମା, ଏ ଲାଇନ୍ ନାଇଁ ମାର। କିଏ ରେ? ମତେ ଦେଖ ପଛେ ଦେଖ। କିଏ ବୋଲୁଛ କାଏଁ? ମତେ ଚଷମା ବାଲାକେ ଦେଖଲା ବେଲୁ ଇଚ୍ଛା ଅଛେ। ଏମାନଙ୍କୁ? ହେଲେ ମେଛାକେ ଡର ଲାଗୁଛେ। ଏ ମତେ ଦେଖ ପଛେ ଦେଖ ମା, ଏ ଲାଇନ୍ ନାଇଁ ମାର। ଏ ରଖିଛେ କେଡ଼େ ଯତନେ, ରଖିଛେ କେଡ଼େ ଯତନେ। ହେ ମୋର୍ ଗୁରା ଗୁରା ଦୁଇଟା ଗାଲେ ଦେବ ରେ ଚୁମା। ମତେ ଦେଖ ପଛେ ଦେଖ ମା, ହେ ଲାଇନ୍ ନାଇଁ ମାର। ଏ ପହଲା ଦେଖାତି ଭଲ୍ ପାଇଛେଁ ତତେ, ତୁମେ ମୋର ପହେଲା ପ୍ୟାର। ପହଲା ଦେଖାତି ଭଲ୍ ପାଉଛେଁ ତତେ, ତୁମେ ମୋର ପହେଲା ପ୍ୟାର। ସାଥୀରେ, ସାଥୀରେ, ଶୁନି ଯା, ସାଥୀରେ, ସରିବନେ ଏହି ଆମ ପ୍ରେମ, ପ୍ରେମ, ପ୍ରେମ। ତୋ ପାଇଁ ନେବି ମୁଁ 100 ଜନମ, ତୋ ପାଇଁ ନେବି ମୁଁ 100 ଜନମ। ମାମୁଁ ଗୋ। ଓ। ମୋର୍ ବହୁକେ ଟିକେ ଟିକେ ନି ଦେଖିର୍ କେଁ? ଏ ମା, ଯଦି ଇହାଦେ ତ ସକାଲ ପାଇ ଆଏଲାନ। ହଁ। ଯଦି ବି କେନ୍ ଆଡ଼େ ଯାଇଥିବେ, ଉପର ପଡ଼ା ଆଡ଼େ ଯାଇଥିବେ, ଗାଈ ଗୋବର ଗୁବାର ଟିକେ ଆନି ଯାଇଥିବେ। ଯିବନ ଭାଇ। ମାମୁଁ ଗୋ। ଗୋବର ଗୁବାର ଆନି ଯାଇଥିବେ ପୁତା, ସେମାନଙ୍କୁ ତୁମର ଭାଉଜକେ ଡାକି ଡୁକା ଦେଖ। ସତେ କେଁ? ହଁ। ନାଲୋ, ମୋର୍ ବହୁ। ଓ ଖନି ଲୋ ସୁରୁ ନନୀ। ଇଏ ମା, ମତେ ଶୁଏଦି କରାଏଲ ଯେନ୍ କେଚକେଚା କରିଦେଲେ ଯେ ନି କହନ। କେଁ କଲେ ଲୋ? ନନୀ, ତୁମେ ସିନା ଝିଆ ସେଣ୍ଟୁ କଲେ ତୁମେ ଅର ଦେଖ ନାଇଁ, ପରେ ଚିନ୍ତା ନାଇଁ, ପରର ମୁଡ଼େ ଖଉଛ, ହିରର ମୁଡ଼େ ହଗୁଛ। କେବେ ତ ଘରର କଥା ବୁଝିଲ ନାଇଁ, କିଛି ଜାନଲ ନାଇଁ। ତୁମେ କାଣା ସୋର ପାଏ ତ? ମୁଇଁ ତ ପାନି ଆନି ଯାଇଥିଲି ଲୋ। ନାଲୋ ବହୁ। ଆମର ଘର ତ କେନ୍ତା କେନ୍ତା କହରି ଯାଉଛେ। କେନ୍ତା କେନ୍ତା କହରୁଛେ? ମା, କେନ୍ତା କେନ୍ତା ବୋଲୁଛ କେ ନା ଗୋ ମାମୁଁ। ଆଲୁ ଚପ୍ ସିଆଙ୍ଗଡ଼ିଆ ବରା ବାଗିର କହରି ଯାଉଛେ। ବୁଆ, ଆଲୁ ଚପ୍, ସିଙ୍ଗଡ଼ା, ବିରି ବରା, ପକରି, ପକରି, ପିଆଜି, ଆର୍ କ୍ୟା କ୍ୟା? ତୁମେ ତ ପକଡ଼ି ନି ଖ, ତୁମେ ତ ସିଙ୍ଗଡ଼ା ଖାଏସ, ସିଙ୍ଗଡ଼ା ବି କହରି ଯାଉଛେ। ହଁ, ଆମେ ତ ସିଙ୍ଗଡ଼ା, ସିଙ୍ଗଡ଼ା କହନୁ ସେ ଆର୍। ନାଲୋ ବହୁ। ଓ। ଇଟା ତ ତୁମର ପାହା। ହଁ, ହଁ। ଇଆଡ଼େ ଆସ। ଇଟା ତ ତୁମର ପାହା, ଇଟା ଗୋ ମାମୁଁ, ଇଟା ତୁମେ ମାର ତ। ହଁ। ଇଟା ତ ତୁମର ପାହା। ହଁ ଲୋ। ନା ଗୋ ମାମୁଁ, ଇଟା ତ ତୁମର ପାହା। ଇଟା ମୋରଟା ଖାପେ ଖାପ ଲାଗଲା। ହଁ, ହଁ। ଯେ ଇ କେରପି ଗୁଡ଼ି କେନ୍ ଗୋ ମା? ନାଇଁ ମା, ମୁଇଁ ନାଇଁ ସୋର ପାଏଁ। ବିଲକୁଲ ନି ଜାନ କେଁ? କୁସୁମ ବିଦ୍ୟାଲୟ ମାଇ ମାଇ ଅ ନମ୍। ମା ତୋର ଅଂ ଅଂ ଛଣି ଯିବି। ଓଏ ଗୋ। ଓଏ, ଗାଲା ଦେ, ଗାଲା, କୁଇକେ ଗାଲା। ଓଏ ମା ନା। ନାଲୋ ବହୁ। ଆମର ଘରକେ ଆଇଛେ କିଏ କହ? କିଏ ତ ନାଇଁ ଆସବାର ଲୋ ବନି। କିଏ ଆଇଲା ବାଗି ଲାଗୁଛେ ଲୋ ବହୁ। ନାଇଁ, ନାଇଁ, ତୁମେ ବେଡ଼ି। ତୁମର ଦଦା ଗୁରସ୍ ବିକି କରି ଆନିଥିଲେ ଯେ ଚିଲର ପଇସା ମତେ ଡାକ ଦେଲେ। ହଁ। ତୁମର ଭାଉଜ, ସେମାନେ ଆର୍ ମୁଇଁ ଖାଲି ଚିଲର ପଇସା ହିସାବ କିତାବ କରୁଥିଲୁ ନା। ଯେ ଇ କେରପି ଗୁଡ଼ି କେନ୍ ଗୋ ବୁଆ? ମୁଇଁ ନି ଜାନେ ମା, ମୁଇଁ ତୋର ମୁଡ଼ ବେଟି ଖାଇମି, ମୁଇଁ ସୋର ନାଇଁ ପାଇବା। ମୋର୍ ମୁଡ଼ ବେଟି ଖାଇବୁ କା? ହେ ତାସା ବାଲାର ମୁଡ଼କେ ଟପ୍ କରି ବେଟି ଖାଏ, ଲାଲ ମୁହାଁ। ଏ, ମୋର୍ ଭଞ୍ଜା ଏ। ମୋର୍ ଭଞ୍ଜା ଏ। କାଁ ହେଲା ଯେ? କିଏ ଆଇଛେ କହଲ ବହୁ? ନନୀ ଲୋ। ୱା, ୱା। ସେ ଆମର୍ ସଜନୀ ଆଇଛନ୍। କେନ୍ ସଜନୀ ଆଇଛନ୍? ଯା, ସେ ଛୁଆ ଦିନର ସେ ଆମର୍ ଦୁତି ମକର ଆଇଛନ୍। ମା ମକର ଆଇଛନ୍। ତୁମକେ ଡରି ମଲେ ଆର୍ ଆମର୍ ପାତଲ ଘଟା ବାରି ଯାଇକରି ଲୁକି ଦେଇଛନ୍ ଲୋ। କାଣା ଯେ ଡରୁଛନ୍? ତୁମକେ ବେରି ହପେଟା ବୋଲି କରି। ଓଏ ଗୋ, ଯେତେବେଲେ ତୁମେ ଛୁଆ ଛୁଆ ଥିଲ, ହଁ। ତୁମକେ ବାଉରି ଯାକି ଏନ୍ତା ତୁମକେ ଘୁଡ଼ା ହାପର ମାରେ, ତୁମକେ ବାନ୍ଧି କରି ଯେନ୍ ପିଲାମାନେ ମେଡିସିନ ଦିଅନ୍। କାଁ ମେଡିସିନ ଦେଲେ ଯେ? କାଁ ବୋଇଲ? କାଁ ମେଡିସିନ ଦେଲେ? ହୁଇଲିମ୍ ଆଉ ତୁମର ଗଲା ଯେ ସେଟା ଦଉଛନ୍। କାଣା ଗୋ? ଏ ମାଷ୍ଟର। ମା, ହେନ୍ତା ମାନେ ମେଡିସିନ ଅଛେ ଗୋ ବାବୁ? ଓଏ ଗୋ, ଆମକୁ ଜାନଲି, ଜାମକୁ ଜାନଲି, କୁଟ କାଟ କରି मुँह पे डाली, तीन बार घोल के पी लो, नहीं छोड़ेगा तो दिलवाला ढोलिया को बोलो बोला। ନା ଲୋ ବହୁ। ଓ। ମକର କେନେ ଅଛନ୍? ଗଲେ ଆର ଆମର ଭେଜା ବାରି ଲୁକିଛନ୍ ତ ଲୋ। ସତେ ଲୋ? ହଁ। ବିଲେଇ ଦେଇଥିବେ ନା ତୁମର ଭେଜା। ଭେଜା ବିଲେ ବି ଚଲବା। ସେ ଆର ମୋର ଭୁସା କେଲା ଥିଲା। ଏ ମା, ସେଟାକେ ତ ଆର୍ ସେ କେଲା ନି ଖାଇବାର କଥା। ନା ଲୋ, ମୋର ମକର। ନା ଲୋ, ମୋର ବହୁର ମକର। ଇଏ ମା, ତମକେ ଉଲଗିଟା ହଉଛେଁ। ଛିଡ଼ି ଯା ରେ ରାଣୀ ପଟ କରି। ହେ ମା, ମତେ ଛିଡ଼ି ଯା ରେ ରାଣୀ ପଟ କରି ବୋଇଲେ।